ଆକ୍ଚୁଆଲି ଫ୍ରେଣ୍ଡ, ଦେଖି ପାରୁଥିବେ ଏଇଟା, ଇ ବ୍ରହ୍ମକମଲଟା ପତରରେ ଏକା ଫୁଟୁଛେ, ଏଇଟା ତାର ଏବେ ଆସୁଛେ। ଏଇଟା ମାନେ ଇନ ଫୁଲ୍ ଫୁଟବାର୍ ଲାଗି ରେଡି ଅଛେ ଗଲନୁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ଆଇ ହୋପ୍ କି ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଜାଣିଛନ୍ ତ ଭଲରେ ଆଉ କାଣା ଆମେ ରହେମା। ତ 2-4 ଦିନ ହେଲା ବର୍ଷା କଣ୍ଟିନ୍ୟୁ କଣ୍ଟିନ୍ୟୁ ଚାଲିଛେ, ଧାନ ଧୁନା ଭିଜିକିନା ଭାରି ଅପତ୍ରା ହେଇଗଲାନା। ମଣ୍ଡିରେ ବି ଧାନ ପକା ହେଇଛେ, ମଣ୍ଡିରେ ବି ଗାଡ଼ି ନାଇଁ ଲାଗି ପାରବାର୍ ବର୍ଷା ଯୋଗୁଁ। ଗାଡ଼ି ହେଲେ ଲେବର୍ ନାଇଁ, ଲେବର୍ ହେଲେ ଗାଡ଼ି ନାଇଁ, ଭାରି ପ୍ରୋବ୍ଲେମ୍ ହେ। ତ ଆଜି ଟିକେ ଟିକେ ଶୁଖା ପାଗ କରିଛେ, ଧାନ ମାନେ ସବୁ କଟା ହେବା। ଅଲଗା ଆଡ଼େ ଉପରେ ଯାଇକିନା କାଟୁଛନ୍ ନା ବଲନୁ। ଆଉ କାଣା କରାଯିବ, ଦେଖୁଛନ୍ ତ ବିଚରା ମାନେ ଆଇକିନା ଆଉ ଖାନା ପିନା ସବୁ ଯାକ ରଖିଛନ୍ ଇଟା। ଆଉ କାଣା କରାଯିବା, ଦେଖୁଛନ୍ ତ ଏନ୍ତା ପରିସ୍ଥିତି ଚାଲିଛେ। ଟୋଟାଲ୍ ମଣ୍ଡି ଏବେ ଆଉ 4-5 ଦିନ ଆଉ ଟୋଟାଲ୍ ନାଇଁ ଚାଲେ। ତ ଫିଲହାଲ ସେତ୍କି ଭିତରେ ଯାହା ଧାନ ଫାନ ଏବେ ଟିକେ ଖରା କଲା, ଖରା କରବାର୍ ତ ଏବେ ଚାନ୍ସ ନାଇଁ ନା ବଲନୁ। ଜାନିଛନ୍, ଆପଣମାନେ ଜାଣିଥିବେ ଲଘୁଚାପ ଉଠବା ବୋଲିକିନା ସବୁବେଲେ ନ୍ୟୁଜ୍ରେ ଚାଲିଛେ। ତ ଗୋଟେ ଜିନିଷ ଏକା ଚାଲିଛେ, ଆଉ କାଣା କରାଯିବା। ଦେଖୁଁ, ଇଟା ସବୁ ଯାକ କାଟି ନେଇକିନା ସବୁ ଶୁଖେଇ ଦେଇକିନା ରଖିଥିବା କଥା, ଆଉ କିଛି ନାଇଁ। କେତେବେଲେ ମଣ୍ଡି ଚାଲବା, ହେତ୍କି ବେଲେ ପେନ୍ ବର୍ଷା ହେଲେ ବି ତାକେ ଡାବି ଡୁବା ରଖିକିନା ଚଲାବା କଥା ଆଉ। ତ ଆଉ କାଣା କରାଯିବା। ତ ଦେଖୁଁ, ଜାଣା ଜାଣା ବି ନାଇଁ କହନା, ଥଣ୍ଡା ଲାଗିନି ବି ସଙ୍ଗ ବି ଖରଖର ହେଇଯାଉଛେ ବର୍ଷା ଲାଗିନି। କାଏଁ ଯେ 2-3 ଦିନ ପାଣି ଭିଜି ଦେଲି, ହେଥିଲାଗି ଥଣ୍ଡା ବି ହେଇଗଲା। ତ ଫିଲହାଲ ସିଆଡ଼େ କାଟି ଯାଇକିନା ଆସ୍ମେ ଏନେ ଘୁମେକିନା, ତ କାଟଲା ବେଲେ ଇଟା ମାନେ ମୁଇଁ ଦେଖାବି। ଆମ୍ 8-10ଟା ଅଛେ ବଲୁନି, ସାରା ସବୁ ମୂଷା ଖାଇ ଦଉଛେ। ଏଡ଼େ ବଡ଼ ବଡ଼ ଆମ୍ ଦେଖୁଛନ୍ ତ, ପୁରା ମୂଷା ଖାଇକିନା ପୁରା ଡ୍ୟାମେଜ୍ କରିଦଉଛେ, ଦେଖୁଛନ୍ ତ। ଏତେ ବଡ଼ ବଡ଼ ଆମ୍ ହେଇଛେ, ବାକି ଡ୍ୟାମେଜ୍ ହେଇଗଲା ନା ଇଟା। ସବୁ ଯାକ ମୂଷା ଖାଇ ଦଉଛେ ନା ଇଟା ଆଉ। ନାଇଁ ନା, ଦୁଇ ତିନିଟା ଅଛେ, ତୋଲିକିନା ନେଲେ ହବା। ଫିଲହାଲ ଫ୍ରେଣ୍ଡ, କାଣା କି ଆମର କ୍ଷେତ୍ରେ ଏବେ ଧାନ କାଟୁଛନ୍, ଖେତେ ଥିଲି, ବାକି ମନେ ପଡ଼ଲା ଆମର ମୁଣ୍ଡିଗୁଡ଼ା, ଯେନ୍ଟା କି ଆମର କଲିଆଗୁଣ୍ଡା ପଞ୍ଚାୟତରେ ଅଛେ ମୁଣ୍ଡିଗୁଡ଼ା ଗୋଟେ ଗାଁ, ସେନ ବ୍ରହ୍ମକମଲ ଫୁଟିଛେ, ତିନିଟା ଫୁଟିଛେ ବୋଲିକିନା କହୁଛନ୍। ଆମର ଏରିଆରେ ଫୁଟବାଟା ସହଜ କଥା ନାଇଁ ସେ ବ୍ରହ୍ମକମଲ, ଯେନ୍ଟା କି ବିଷ୍ଣୁଙ୍କର ପ୍ରିୟ ଫୁଲ, ଯେନ୍ଟା କି ଆମର ବଦ୍ରିନାଥ ବାଟେ ମିଲସି। ତ ଆଜକାଲି ଘରେ ଘରେ ବି ଫୁଟେଇ ଦଉଛନ୍ ନା ବଲନୁ। ତ ଆମର ଇନ ଫୁଟିଛେ, ପଁ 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 କରି ଦଉଛନ୍ ବାବୁ, ପଁ ପଁ। ତ ଏଇଟା ଆମର ମିତ ବି ଦେଖବାର୍ ଲାଗିନି ପୁରା ଖୁସ୍ ଅଛେ, ନାଇଁ କେଁ ମିତ? ତ ଚାଲନ୍ ଯୁ, ମୁଇଁ ବି ଆପଣମାନକେ ସେନ ଦେଖାବି ମୁଣ୍ଡିଗୁଡ଼ା ଗାଁକେ ପହଞ୍ଚଲେ। ତ ଚାଲନ୍ ବାହାରନ୍। ଫିଲହାଲ ଫ୍ରେଣ୍ଡସ୍, ଆମେ ଆସିକିନା ଏଟା ପହଞ୍ଚି ଯାଇଥିନୁ ବୋଲେ ମୁଣ୍ଡିଗୁଡ଼ା ନେ, ଯେନ୍ଟା କି ବ୍ରହ୍ମକମଲ ମୁଇଁ ଆପଣଙ୍କୁ କହିଥିଲି ଦେଖାବି ବୋଲିକିନା। ବାକି କାଁ କରବେ, ଫୁଟି ସାରିଗଲା ଏଇଟା। ବର୍ଷା 2-4 ଦିନ ହେଇଗଲା କେ ଖାଲି ଗୁଟେ କଢ଼ ରହିଗଲା। ଏଇଟା ପତରରେ ଫୁଟୁଛେ ବ୍ରହ୍ମକମଲ, ଦେଖୁଥିବେ। ତାଙ୍କର ଘରେ ଏନ୍ତା ଲଗେଇଛନ୍, ଏ ଗମଲାରେ ଲଗେଇଛନ୍। ବାକି ତିନିଟା ଖଣ୍ଡେ ଫୁଟିଥିଲା ବୋଲିକିନା କହିଲେ, ବାକି ବର୍ଷା ଯୋଗୁଁ ଆମେ ଏକା ଆସି ନାଇଁ ପାରି। ତ ସୋ ସେ ଫୁଲ୍ ତୋଲିକିନା ମନ୍ଦିର ନେ ନା ଇଟା ଗୁଟେ ଅଛେ, ଛୋଟ ଆକାରେ ଦିଶୁଛେ, ଦେଖୁଛନ୍ ତ। ବାକି ଜିମଲି ଗଲା ନା, ଇଟା ବି ଦେଖି ପାରୁଥିବେ। ଆକ୍ଚୁଆଲି ଫ୍ରେଣ୍ଡ, ଦେଖି ପାରୁଥିବେ ଏଇଟା, ଇ ବ୍ରହ୍ମକମଲଟା ପତରରେ ଏକା ଫୁଟୁଛେ, ଏଇଟା ତାର ଏବେ ଆସୁଛେ, ଏଇଟା ମାନେ ଇନ ଫୁଲ୍ ଫୁଟବାର୍ ଲାଗି ରେଡି ଅଛେ ବଲନୁ। ବାକି ଏଇଟା ଯେବେ ଫୁଟବା ମୁଇଁ ପୁରା ଆପଣମାନକେ ପୁରା ଫୁଲ୍ ଦେଖାବି। ଏଇଟା ପୁରା ଇ ସବୁଆଡ଼େ ଅଛେ ନା ଏଇଟା, ନାଇଁ କି? ଏଇଟା ଦେଖି ପାରୁଥିବେ, ଏଇଟା ଫୁଟବା। ବାକି ପତରରେ ଫୁଟୁଛେ ବଲନୁ, ଫାର୍ଷ୍ଟ ଟାଇମ୍ ମୁଇଁ ବି ଦେଖିଲି, ବାକି ଟିଭି ମନ୍ତି ଦେଖିଥିନୁ। ହେତି ମୁଇଁ ତ ଏଇ ବାଟେ ଅଛ କି ଆଡ଼େ। ତ ଯେବେ ଫୁଟବା ହେବେ ଦେଖାମା ଆଉ। ତ ଫ୍ରେଣ୍ଡସ୍, କାଣା କର୍ମା, ଏବେ ଆମକେ ଯିବାକେ ପଡ଼ବା ନା। ବାକି ମାମୁ ମାନେ, ଏଇ ଯେ ନେକ୍ସଟ ଫୁଟଲେ ବେଲେ ଡାକବା ଆମକେ, ହେଲା। ଠିକ୍ ଅଛି। ଆମେ ଜଗିଛୁ ନା, ହେଲା, ଯେବେ ଏଟା ବାକି ଯଦି ଫୁଟଲା ବେଲେ ପୁରା ବେଶୀ ଫୁଟବା ନା। କାଏଁ ଏଇଟା ତିନିଟା ଦେଖିଲେ ତ ପୁରା ସମାନ ସାଇଜ୍ ଅଛି ନା, ନାଇଁ କି? ବାକି ବଢ଼ିଆ ବଗିଚା ବି ବଢ଼ିଆ ସଜେଇଛନ୍, ଦେଖି ପାରୁଥିବେ ଏଇଟା। କରଲା ବି ଇଆଡ଼େ ଫଲେଇଛନ୍। ବାକି ମସ୍ତ, ଆମେ ଏକା ମିସ୍ କରିଦେନୁ ବ୍ରହ୍ମକମଲକେ। ବାକି ସେମାନେ ଡାକିଥିଲେ ଆମକେ 2-4 ଦିନ ଆଗରୁ। ବାକି କାଁ କରବେ, ବର୍ଷା ହେଇଗଲା ବୋଲିକିନା ଆସି ଏକା ନାଇଁ ପାରି। ତ ଫିଲହାଲ ଯାଏସୁଁ ଆମେ, ଆର୍ କାଁ କରାଯିବା ହୋ, ଏଥର ଫୁଟଲେ ଡାକବ। ବାକି ଏଟା ବଢ଼ିଆ ବଢ଼ିଆ ଫୁଲ୍ ମାନେ ଫୁଟେଇଛ ଏଇଟା। ବାକି ଦେଖୁଛନ୍ ତ, ଏଇଟା ହେଲା ଗାଁ ପରିବେଶ, ଗାଁରେ ଏନ୍ତା ଜିନିଷ ମାନେ ମିଲବା। ବାକି ଟାଉନରେ ଯିବେ ବେଲେ କିଛି ନାଇଁ ମିଲେ, ହେଲା, ଖାଲି ଗାଡ଼ି ହାୱା ଛଡ଼ା କିଛି ନାଇଁ ମିଲେ। ନାଇଁ କେଁ? ଇଆଡ଼େ ବି ଗେଟ୍ ସାରା ସବୁ ଲଗେଇଛନ୍, ଦେଖୁଛନ୍ ତ। ଗେଟ୍ ଗୁଲା ସବୁ ଫୁଲ୍ ଗଛ, ମାନେ ନ୍ୟାଚୁରାଲ ବିୟୁଟି, ପୁରା ମସ୍ତ ସଜେଇଛନ୍ ଘରକେ। ହେ ଆମ୍ ବି ଫଲେଇଛନ୍ ଇଟା, ଦେଖୁଛନ୍ ତ। ଘର ତରାନେ ସବୁ କିଛି ଦେଖୁଛନ୍। ମସ୍ତ ଆମ୍ ବି ଫଲିଛେ, ଇଆଡ଼େ ଫୁଲ୍, ଇଆଡ଼େ ମସ୍ତ ବନେଇଛନ୍, ବୃନ୍ଦାବତୀଟେ ବି ବନେଇଛନ୍, ଦେଖନ୍। ହେଦେ ସେ ଗୋଟେ ଗୋଲାପ ଗୋଟେ ତୋଲବି ନା ବୋଲଛେ। ଗୋଲାପ ଫୁଲ୍ ମନକେ ନାଇଁ ତୋଲନ୍, ନାଇଁ ତୋଲନ୍, ଗଛେ ଥିଲେ ଭଲ୍ ଦିଶସି। ବା କାଁ କରାଯିବା, ଭାଗ୍ୟ ଖରାପ ଆମର। ମୁଇଁ ତ କହିଲି। ହେଦେ ଛନେ ବି ଯଦି ପଲେଇ ଯାଇଥିତେ ବୋଲେ ବଢ଼ିଆ ହେଇଯାଇଥିତା। ଗୋଲାପ ଫୁଲ୍ କେତେଟା ଫୁଟିକରି କେନ୍ତା ରେଡି ହେଇଥିଲା। ଯେ ଇଟା ଫୁଟଲେ ଗୋଛା ଫୁଟବା ନା, ଇଟା ଟାର୍ଗେଟ ରହେଲା, ହେଲା। କେତେ ଦିନ ଲାଗୁଛେ ଫୁଟବା ଲାଗି? ଫୁଟା ବେଲେ 2-3 ଦିନ ଭିତରେ ଏମିତି ଦିଶବା ନା, ଲାଲ ପୁରା କଡ଼କ ପଲେଇ ଯିବା। ହଁ। ଆରୁ ଫୁଟବା କେମିତି ଏଇଟା ଇଏ ହେବା ଲାଗି। ତ ଫିଲହାଲ ମାନେ ଦେଖିପାରୁଥିବେ, ମୁଇଁ ମୁଣ୍ଡିଗୁଡ଼ାରୁ ପଲେଇ ଆସିକିନା ଏଇଟା ପୁରା ଆମ୍ ତୋଲବାରେ ଲାଗି ପଡ଼ଲି। ଦେଖୁଛନ୍ ତ କେଡ଼େ ବଡ଼ ବଡ଼ ଆମ୍ ହେଇଛେ। ତ ମୁଇଁ ଆର୍ ଫେର୍ ଆମ୍ ଆପଣମାନକେ ଦେଖାବି, ଯେତ୍କି ଆମ୍ ତୋଲିଛେ, ବାକି ଅଲରେଡ଼ି ତୋଲି ସାରଲି ନା। ତ ଆପଣମାନେ ଦେଖୁନ୍ ଟିକେ କେତେ ଆମ୍ ତୋଲା ହେଇଛେ। ଗଛରେ ଆମ୍ ଥିଲା, ହେଇଯିବା 10-12 କିଲୋ ହେଇଯିବା। ସବୁ ଯାକ ଆମ୍ ତୋଲିଦେଲି। ଏଇଟା ଗୋଟେ ଧରିଛେଁ, ଟିକେ ଖଉଛେଁ ଟିକେ। ସବୁ ଟୋଟାଲ ସରିଲା। ବାକି ମସ୍ତ। ଆମ୍ ବେଲେ ମୋର୍ ଭାରି ଫେଭରେଟ୍। ଫ୍ରେଶ୍ ଆସନି। ତ ଫ୍ରେଣ୍ଡ, ସିଆଡ଼େ ଧାନ ମେସିନ୍ କାମ ବି ଚାଲିଛେ, ଦେଖୁଛନ୍ ତ, ସବୁ ଯାକ ଥ୍ରେସର ନ ପକା ହଉଛି ଧାନ, କଣ୍ଟିନ୍ୟୁ ଚାଲିଛେ। କାଏଁ ଯେ ଅଧା କାଟିଛନ୍ ଆଉ ଅଧା ଏଇଟା ଡଲା ହଉଛି, କାଏଁ ଯେ ବର୍ଷା ଟାଇମ୍ର କଥା, କେନ୍ ମୋମେଣ୍ଟରେ କାଣା ହେଇଯିବା, ତ ସେଥିଲାଗି କଣ୍ଟିନ୍ୟୁ ଚଲେଇଛନ୍। ଆପଣମାନେ ଦେଖିପାରୁଥିବେ ଏଇଟା। ଫିଲହାଲ ଆଉ କାଣା କରାଯିବା ଏଇଟା, ବାକି ମେସିନ୍ ଏବେ ବନ୍ଦ ହେଇଗଲାଣି, ଏଇଟା କମ୍ପ୍ଲିଟ୍ ହେଇଗଲାଣି। ଏଇଟା ବୋରା ଭରିକିନା ସିଧା ଟ୍ରଲିନେ ଲୋଡ୍ କରାହଉଛି, ଦେଖିପାରୁଥିବେ। ଟ୍ରଲି ଲୋଡ୍ ହେଇକିନା ସିଧା ଏଇଟା ଘରକେ ଡାଇରେକ୍ଟଲି ପଲେଇ ଯିବା ଆର୍ ସେନ ରଖା ହେବା, ଫେର୍ ନେକ୍ସଟ ଦିନ ଶୁଖା ହେବା। ଶୁଖେଇ ସାରିଲା ପରେ ମାନେ କାଣା, ସରି, ଏଇଟା ଶୁଖେଇ ସାରିଲା ପରେ ଆଉ କାଣା, ଯାଇଛନ୍ ମଣ୍ଡିକେ ଏକା ଫାଇନାଲି ଧାନ ଯାକ ଯିବା। ତ ଫିଲହାଲ ଚାଲନ୍ ଦେଖୁଁ, ଏମାନେ ଆଉ ଥରେ ବି ଟାଇମ୍ ହେଇଗଲା ନା ଖାନା ପିନା ଖାଇବା। ଏମାନେ ଖାନା ପିନା ଖାଇକିନା ଫେର୍ କଣ୍ଟିନ୍ୟୁ ରେଷ୍ଟ ନେଇକିନା ଫେର୍ କାମ ଚଲାମେ। କେତେବେଲେ ତକ୍ ସେମାନେ କାମ କରୁଛନ୍, ଚାଲନ୍ ମୁଇଁ ଆପଣମାନକେ ଦେଖଉଛେଁ। ଫିଲହାଲ ସେମାନେ ଖାଇବା ଲାଗି ନା ଆସଲେ ନା ବୋଧେ। ଫିଲହାଲ ଫ୍ରେଣ୍ଡ, ଦେଖିପାରୁଥିବେ, ଏଇଟା ସବୁ ଖାନା ପିନା ସରଲା ବୋଲନ, ଅଧା କାମ ସରିଛେ, ଅଧା କାମ ଚାଲିଛେ ତା। ବାକି ଆଙ୍କର ଖରା ବି ଯେନ୍ତା ହଉଛେ ଯେ ଏଠି ଜୀବନ ଆଉ କାଣା କୁହାଯିବା। ସବକର୍ ଭିତରେ ମାନେ ଖାନା ଖୁନି ସରିକିନା ଫେର୍ ଆର୍ କାମରେ ଲାଗିଛନ୍। ଦେଖୁଁ ଆଉ କେତେବେଲେ ଲାଗୁଛେ ଯେ, ଖରା ବାକି ଜବର ହଉଛେ। ବାକି ସନ୍ଧ୍ୟା ହେଇଯିବା ପକେ ନେଇ ସରେ। ଦେଖୁଁ କାଲକେ ବି ହେବା କି କେନ୍ତା ଯେ ଦେଖୁଁ। ଆଜି ତ ନେଇ ସରଲେ କାଲକେ ବି ଫେର୍ ଚାଲବା ଆଉ। ଅଧା ତ ସରଲା ବୋଲନ, ବାକି ପୁରା କମ୍ପ୍ଲିଟ୍ ନେଇ ସରି ପାରଲା। ବାକି ଏତ୍କି କାଟିକିନା ଛାଡ଼ି ଦିଆ ହେଇଛେ, ଆର୍ ବାକି ଅଛେ ଏଟା ଏରିଆ ମାନେ ସବୁ। ତ ସେଟା ଫିଲହାଲ କାଲି କଟା ହେବା, କାଁ ଯେ ଟାଇମ୍ ବି ହେଇଗଲା ନା, ତାକର ବି ତ ଟାଇମ୍ ଦରକାର ନା। ବାକି ଏବେ ଟାଇମ୍ ହେଇଗଲା ନା, ଆଉ 4 ପାଖାପାଖି ହେଇଯିବା। କାଁ ଯେ ବିଚରା ମାନେ ସକାଲୁନ୍ ଘାଟି ହେଇକିନା ଏତ୍କି କାଟବାଟା ବି ସହଜ କଥା ନାଇଁ ସେ। ତାଙ୍କର ବି ଲାଇଫ୍ ଏ, ତାଙ୍କର ବି ଜୀବନ ଏ। ତ ତାଙ୍କର ବି ତ ଘରକେ ଯିମେ, ରାନ୍ଧା ବଢ଼ା କରିକିନା କେତେ କଥା ଅଛେ ଖାଇବା। ତ ଫିଲହାଲ ଏବେ ଆର୍ ତ କାମ କିଛି ନାଇଁ, ଇନୁ ମୁଇଁ ବାହାରି ଯିମି ସିଧା ଗଲା ଆମର ଖଲା, ଖଲାନେ ଯେନ୍ନ ପକା ହେଇଛେ ଆମର ଧାନ ନିକିନା, ଶୁଖା ଶୁଖି ଲାଗିନି ପକା ହେଇଛେ ନା। ତ ଫାଇନାଲି ଚାଲନ୍, ଆଉ କାଣା କର୍ମା, ଇନୁ ବାହାରି ଯିମା ନା ଆଉ। ଏ ଶଶୀଦା, ଇଟା ନାଇଁ ଧରଲ ଯେ ହୋ, ଇ ବୋରା କେନ୍ତା କରବ ହୋ? ଏ ଶଶୀଦା, ଶଶୀଦା, ପଲେଇ ଗନେ କେଁ? ଭାଇ ଗନେ ନା? ବୁଢ଼ା ନାଇଁ। ଦେଖୁଛନ୍ ତ, ଏରିଆ ଏଟା ସବୁ ଯାକ ରହିଯାଇଛେ। ଆଜି ଏକା ଏଇଟା ଦେଖୁଛନ୍, ଆଜି ସରେଇ ନାଇଁ ପାରେ, କାଁଜେ ସକାଲୁ ସେ ତଲେ କାଟୁଥିନେ ସେମାନେ, ପୁରା ତଲେ କାଟୁଥିନେ। ତାପରେ ଅଧା କାଟନେ ଆଉ ଅଧା ମାନେ ଥ୍ରେସର କରାହେଲା, ପକେଇ ଦେଇକିନା ସେ ଘରକେ ଲୋଡ୍ ନେଇଗନୁ, ବାକି ଆର୍ ଅଧା କାଟି ନାଇଁ ପାରନେ ନା, ଅଧା କାଟିକିନା ଛାଡ଼ିଛନ୍, ଏଟା କାଲକେ କମ୍ପ୍ଲିଟ୍ ହେବା ଆଉ। ପଲେଇ ଗନେ ଛାଡ଼ି ଦେଇକିନା। ଦେଖୁଛନ୍ ତ, ମୁଇଁ ଏକଲା ଏଇଟା ବୁରାକେ ଗୁଟେ, ଇଦିନ ସବୁ ଯାକ ଧାନ ବାନ୍ଧବାର୍ ଲାଗିନି ସେ ରସି ମାନେ ଅଛେ, ଛାଡ଼ି ଦେଇକିନା ସବୁ ପଲେଇ ଗନେ। ତ ଫିଲହାଲ ଚାଲନ୍, ମୁଇଁ ବି ଇନୁ ବାହାରି ଯାଏସିଁ ଘରକେ, ଯେନ୍ତା ତେନ୍ତା କିନା ଏଇଟାକେ ନେଇଯିବାକେ ପଡ଼ବା ନା। ଆଉ ଦେଖାଯିବା କାଲି ଫେର୍ ଚାଲବା ଆଉ କାମ। ଆଜି ତ କମ୍ପ୍ଲିଟ୍ ଇଆଡ଼େ ନାଇଁ ହେଇପାରଲା, ଏଇଟା ମାନେ ସବୁ, ଏଇଟା ଏରିଆ ସବୁ ଯାକ ରହିଯାଇଛେ, ଦେଖିପାରୁଥିବେ। ସବୁ ପାଚିଗଲା ନା, ବାକି ବର୍ଷା ଫର୍ଷା ହେଇଗଲେ ଭାରି ପ୍ରୋବ୍ଲେମ୍ ଏ। ତ ଚାଲନ୍ ନିମାକୁ ପହିଲା ଯୁଁ, ତାପରେ ଦେଖାଯିବ ଆଉ। ଫ୍ରେଣ୍ଡସ୍, ମୁଇଁ ଘରକେ ଅଲରେଡ଼ି ପଲେଇ ଆଇଲି ନା। ବାକି ଦେଖଲେ ତ ଭିଡ଼ିଓ ଦେଖାଲି, ବାକି ଆଜି ତ କାମ କମ୍ପ୍ଲିଟ୍ ନାଇଁ, କାଲକେ ଏକା କମ୍ପ୍ଲିଟ୍ ହେବା। ତ ବାକି ଯେତ୍କି ଅନା ହେଇଛେ ସବୁ ଯାକ ଡାବିକିନା ରଖା ହେଇଛେ, କାଲି ହିଁ ଶୁଖା ହେବା, ଆଜି ଆଉ ନାଇଁ ଶୁଖା ହେ ନା। ବାକି ଆଉ କାଣା କର୍ମା, ଦେଖଲେ ତ ଏନ୍ତା ଚାଲିଛେ କାମ ଆଉ। ତ କାଣା କରାଯିବା ଆଉ। ତ ଫିଲହାଲ ଠିକ୍ ଅଛେ, ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଏ ଭିଡ଼ିଓକେ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓ ଦେଖା ହେବା, ତବ ତକ୍ ବାଏ ବାଏ ଫ୍ରେଣ୍ଡସ୍।